ସଣ୍ଡେ ସକାଲର ଦିନର 11 ବଜେ NH6ର ନଜାରା ଦେଖୁନ୍। ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କେ। ମୁଇଁ ରିଙ୍କୁ ସ୍ୱାଗତ କରୁଛେ ଆପଣମାନଙ୍କୁ ମୋର୍ ଚ୍ୟାନେଲ୍‌କେ। ଆଉ ଆଶା କରୁଛେ ଆପଣମାନେ ସବୁ ଭଲରେ ଥିବେ, ମୁଇଁ ବି ବହୁତ ଭଲରେ ଅଛେ। ଆଉ ଇଟା ସକାଲୁ ସକାଲୁ ଆମେ, ସକାଲୁ ତ ନାଇଁ ସେ, ଇଟା ଦିନର 11 ବାଜିଛେ। ଆଉ ଏଛେନକା ଆମେ ଯାଉଛୁଁ ମୋର୍ ଶାଶ୍ ଘରକେ। ଯେନ୍ ମାନେ ମୋର୍ ଭିଡିଓକେ ନୂଆ କରି ଦେଖୁଛନ୍, ସେମାନଙ୍କୁ ମୁଇଁ କହି ଦଉଛେଁ ଯେ ମୋର୍ ଶାଶ୍ ଘରଟା ନା ଆମର୍ ଘରନୁ 15-20 କିଲୋମିଟର ଡିଷ୍ଟାନ୍ସରେ ଅଛେ। ଆଉ ଏଛେନକା ଯେନ୍ ଆମେ ଅଣ୍ଡରବ୍ରିଜଟା ଯେନ୍ କ୍ରସ୍ କରୁଛୁଁ ନା, ଇ ଅଣ୍ଡରବ୍ରିଜଟା ଏଛେନକା ନୂଆ ବନା ହେଇଛେ। ଭଲ୍ ଲାଗୁଛେ ନା? ଆଉ ଇହାଦେକା ଆମେ ଆସି ଯାଇଥିଲୁ ସେକ୍ଟର 9 ଚକ୍‌କେ। ଆଉ ଇ ଯେନ୍ ରାସ୍ତାଟା ଯେନ୍ ଦିଶୁଛେ ନା, ଇଆଡ଼େ ଯିବେ ବୋଲେ ନା ପୁରା ଆମର୍ ଇନର୍ ଯେନ୍ ସବୁଥିରୁ ବଡ଼୍ ହସ୍ପିଟାଲ ଅଛେ ନା, ସେଟା ପଡ଼ବା। ଆଉ ଇହାଦେକା ଆମେ ଆସି ଯାଇଥିଲୁ ହୁଡ଼କୋକେ। ଆଉ ଇ ଯେନ୍ ସାମ୍ନାରେ ଯେନ୍ ଘରଟା ନାଇଁ ଦିଶୁଛେ, ହେଟା ହଉଛେ ମୋର୍ ଶାଶ୍ ଘର୍। ଆମେ ଏଛେନକା ଘରକେ ପହଞ୍ଚି ଯାଇଥିଲୁ। ଚାଲୁନ୍ ଯିମା ଘର୍ ଭିତରକେ। ଦୁଇଟା ଗେଟ୍ କ୍ରସ୍ କଲେ ଯାଇକିରି ବରଣ୍ଡା ଆସ୍‌ବା। ଆଉ ଏବେ ଚାଲୁନ୍ ଯିମା। ଆଉ ଇଟା ଦେଖୁନ୍, ଆମର୍ ତଲର ଇଟା ଡ୍ରଇଂ ରୁମ୍ ଆଏ। ଲେକିନ୍ ଆମେ ତଲର୍ ପୋର୍ସନ୍‌ଟା ବେଶୀ ଆମେ ୟୁଜ୍ ନାଇଁ କରୁଁ, ଆମେ ଉପର୍ ପୋର୍ସନ୍‌ଟାକେ ୟୁଜ୍ କରସୁଁ। କେତେବେଲେ କେନ୍ ଗେଷ୍ଟ ଆସ୍‌ଲେ ବସା ବୁସି ବସ୍ କରସନ୍, ନାଇଁ ତ ଆମେ ସବୁବେଲେ ଆମେ ଘରିଆ ଲୋକମାନେ ଆମେ ଉପର୍ ପୋର୍ସନ୍‌ଟାକେ ୟୁଜ୍ କରସୁଁ। ପୁରା 15 ଲାଖ୍ ଟଙ୍କା ଲାଗ୍‌ବା ବୋଲି କହେଲା। ତାର୍ ଝିଅ ଫେର୍ ମେସେଜ୍ କରିଥିଲା କି ପଇସାର ଟିକେ କିଛି ସାହାଯ୍ୟ କର ବୋଲି ସମସ୍ତଙ୍କୁ। ଆଉ ପରଦିନ ରାତିରେ 11 ବଜେ ନିକେ ମରିଗଲା, ବ୍ଲଡ୍ କ୍ଲଟ୍ ହେଇଯାଇଥିଲା। ଆଉ ଏଛେନକା ଏଟା ମୁଇଁ ରନ୍ଧା ରନ୍ଧି ବସେଇ ବସବା ଲାଗି ଏଟା ଆସିଛେଁ ଆଉ ଭେଣ୍ଡି କାଟୁଛେଁ। ଭେଣ୍ଡି ମସଲା ଆଜି ବନା ହେବା ନା ଶୁଣି। ବାପା ନା ମୋର୍ ହାତର୍ ରନ୍ଧା ଟିକେ ବହୁତ୍ ଭଲ୍ ପାଏସନ୍। ଆଉ ମା ବି କାଣା ରାନ୍ଧ୍‌ବେ, ମୁଇଁ ତ ଆସ୍‌ବାର୍ ଥିଲା, ତ ହେଥିର୍ଲାଗି ମୁଇଁ ମା'କେ ମନା କରିଦେଇଥିଲି, ରନ୍ଧା ରନ୍ଧି ନାଇଁ କରିଥିବ, ମୁଇଁ ଗଲେ ଫେର୍ ରାନ୍ଧ୍‌ମିନ ବୋଲିକିରି। ତ ଇଟା ବାପା କହେଲେ ଚିଲି ପନିର୍ ବନାବାର୍ ଲାଗି, ଆଉ ତାର୍ ସାଙ୍ଗେ ଇଟା ମୁଇଁ ଭେଣ୍ଡି ମସଲା ବନାମି, ତ ହେଥିର୍ଲାଗି ଇଟା ତେଲ୍ ଗରମ୍ କରିଛେଁ। ଛନା ହେଇକି ରଖା ହେଇଛେ। ଏଟା କ୍ୟାପ୍ସିକମ୍‌ରେ ସବୁ ଭାଜୁଛେଁ, ଚିଲି ପନିର୍ ବନାବାର୍ ଲାଗି। ଏବେ ଏଇଟା ଏଛେନକା ଚିଲି ପନିର୍ ହେଇଗଲା ଏବେ। ଆଉ ଭେଣ୍ଡି ମସଲା ବନାବାର୍ ଲାଗି ଏବେ ଭେଣ୍ଡିକେ ଇଟା ଛାନି ଦଉଛେଁ। ଏଟାକେ ଲମ୍ବା ଲମ୍ବା କାଟି ଦେଇଥିଲି, ଏଟା ଛାନି ଦଉଛେଁ। ଫ୍ରାଏ ହେଇକି ରଖି ସାରିଲିନ। ଆଉ ଏଇଟା ତାର୍ ଲାଗି ମସଲା, ଭେଣ୍ଡି ବନାବାର୍ ଲାଗି ଏଇଟା ମସଲା କଷୁଛେଁ। ଏଇଟା ମୁଇଁ ଏଛେନକା ଚିଲି ପନିର୍ ବନାଲି, ଏଇଟା ମସଲା ଭେଣ୍ଡି ଏଇଟା ବନଉଛେଁ, ଆପଣମାନଙ୍କୁ ବ୍ୟାକ୍ କ୍ୟାମେରାରେ ଦେଖଉଛେଁ। ମସଲା ଭେଣ୍ଡି ନା ବହୁତ ଟେଷ୍ଟି ଲାଗ୍‌ସି। ମସଲା ଭେଣ୍ଡି ରେଡି ହେଇଗଲା। ବସ୍, ଏଛେନକା ଟିକେ ଧନିଆ ପତ୍ର ଟିକେ ଦେଇଦେମି। ଆପଣମାନଙ୍କୁ ଯଦି ଇତାର ରେସିପି ଦରକାର ବୋଲେ କମେଣ୍ଟ କରବେ, ତ ମୁଇଁ ଇତାର ଡିଟେଲ୍ ରେସିପି ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଏଦେ ଚିଲି ପନିର୍, ଭାତ, ଡାଲି, ଆଉ ଇଟା ପିଆଜ ଶାଗ, ମାନେ ଉଲି ଶାଗ, ଆଉ ତା ସାଙ୍ଗେ ଇଆଡ଼େ ଆମ୍ବିଲା, ଆଉ ମସଲା ଭେଣ୍ଡି, ବସ୍। ଏଟାକେ ଅଲଗେ ଦେସି ନି କେଁ? ଥର୍ କରି ତ ଚିଲି ପନିର୍ ରଖିଛେଁ। ଆଉ ଇହାଦେକା ଦେଖୁନ୍, ଇନେ ମା ଘରେ ଖାଇ ବସିଛନ୍। ଏଟା ମୋର୍ ଭାତ ବି ବଢ଼ା ହେଇକି ରଖା ହେଇଛେ। ଆଉ ଇଆଡ଼େ ସଞ୍ଜୁ ଘରେ ବି ଇନେ ଖାଇ ବସିଛନ୍। ସଞ୍ଜୁ ଘରେ ମତଲବ୍ ବାପା, ସଞ୍ଜୁ, ଅରୁଣ ଘରେ ଏଇଟା ଖାଇ ବସିଛନ୍। ଆଉ କିଏ କିଏ କାଣା କାଣା ନେବେ ବୋଇଲେ ଦେଇକିରି ଫେର୍ ମୁଇଁ ଖାଇ ବସ୍ମି ବୋଲିକିରି ଟାକିଥିଲି। ତ ସମସ୍ତଙ୍କୁ ଦୁହୁର ଦେଇଦେଲି। ଆଉ ଇଟା ଫେର୍ ମୁଇଁ ମୋର୍ ଲାଗି ଆମ୍ବିଲା ଭୁଲି ଯାଇଥିଲି, ତ ଇଟା ଆମ୍ବିଲା ଏଛେନ୍କେ ବାଢ଼ୁଛେଁ। ଆଉ ଯାଉଛେଁ ମୁଇଁ ବି ଖାଇ ବସ୍ମି। ଆଶା କରୁଛେଁ ଆଜିର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍‌ବା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଯେନ୍ ମାନେ ବି ମୋର୍ ଭିଡ଼ିଓକେ ଦେଖୁଛନ୍ ଆର୍ ଏତ୍କି ବେଲ୍ ତକ୍ ସବସ୍କ୍ରାଇବ୍ ନାଇଁ କରନ୍, ତ ପ୍ଲିଜ୍ ଯାଇକିରି ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦଉନ୍। ଆଉ ଇ ଭିଡ଼ିଓର ନେକ୍ସଟ ପାର୍ଟ ଦେଖବାକେ ନାଇଁ ଭୁଲବେ। ଭିଡ଼ିଓ ଲମ୍ବା ହେଇଯିବା ବୋଲିକିରି ଇ ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରୁଛେଁ। ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ, ଇତାର ନେକ୍ସଟ ପାର୍ଟରେ। ସେତେବେଲେ ଲାଗି ବାଏ, ଗୁଡ୍ ନାଇଟ୍।